ଯେ ଭଲେ ସବୁ ଭଲେ ଆଉ ଆଶୀର୍ବାଦ କରୁନ୍ ସବକୁ। ଆଶା କରୁଛେଁ ଆପଣମାନେ ଭଲରେ ଥିମେ। ବୁଟକିଜ୍ ଭିଲେଜ୍ ଟୁର୍‌ର ଆଉ ଗୁଟେ ଭ୍ଲଗ୍‌ରେ ଆପଣମାନକେ ସ୍ୱାଗତ। ତ ଆଏଜ୍ ଆଏ ହୋଲି, ଆଉ ହୋଲିର ସବକେ ବହୁତ ବହୁତ ଶୁଭକାମନା। ଗାଧି ସାରିକିନା, ପୂଜା ପୂଜୁ କରି ସାରିକିନା ମୁଇଁ ବାହାର କଲି ଏନେ ଚା ଆଉ ନିମକି। ଆଗେ ପେଟ୍ ପୂଜା, ତାପରେ କାମ କୋଇ ଦୁଜା। ଏନେ ଦେଖୁଥିମେ ଆପଣମାନେ, ଏନେ ବରା ଛନା ଛନି ଚାଲିଛେ। ତ ବରା ଅଧା ହେଇ ଆସ୍ଲାନ, ଆଉ ଅଧା ପିଠା ପିଠା ତ ହେଇ ସାରଲାନ। ଏଇଟା ଆପଣମାନେ ଦେଖୁଥିବେ, ଏଇଟା ମାଲପୁଆ ଅଛେ, ନିମକି ଆଉ ଆରିସା ପିଠା, ପକୁଡ଼ି ଫକୁଡ଼ି କାଣା ଆଉ ସାଉଁଲି ପିଠା ଅଛେ। ପିଠା, ଆରିସା ପିଠା। ପୁନି ପରବ୍ ଦିନ ଏଇସବୁ ଖାଇ ନି ହୁଏ। ଏଟା ସବୁ ଦିଆ ନିଆ କରାହେଲା, ଅଧା ମାନଙ୍କୁ ଦିଆ ନିଆ ହୁଏ, ଏଟା ଦିଆ ହେବା। ଆଉ ଏନେ ମୋର୍ ଦାଇଲ୍ ବସା ହେଇଛେ, ସବୁ ରନ୍ଧା ରୁନ୍ଧି ହେଇ ସାରବା, ତାପରେ ଆମେ ଯିମୁ ଖେଲି କାଜେ। ଦାଇଲ୍ ବି ହେଇ ଆସ୍ଲାନ। ନାସ୍ତା ପଖାଲ୍ ଟିକେ ନି ଖାଇଲେ ଚଲବା କାଏଁ? ଏଟା ଆମର୍ ବରି ଚୁରା ଆଉ ଟମାଟର ଫ୍ରାଏ କରାହେଇଛେ। ନେ ପନିର୍ ଫ୍ରାଏ ହେଇକିନା ରଖା ହେଲାନ। କ୍ୟାପ୍ସିକମ୍‌ଟା ବାହାର କର। ତ ମୁଇଁ ଆଜ୍ ନି ରାନ୍ଧି ରେ ବୁଆ। ମୋର୍ ବହେନ୍ ରନ୍ଧା ରୁନ୍ଧି କରିକିନା କାହିଁ ଗାଏବ୍ ହେଇଗଲାନ। ଭାତଟା ହେଲା। ଭାତ୍ ବସିଛେ। ଏଟା ପନିର୍ ରାନ୍ଧବାର୍ ଲାଗି। କରୁଛେ। ପିଆଜ। ପିଆଜ, ମନ୍ଦାର ଫୁଲ୍। ଖଟା ଲାଗୁଛେ ବେ। ଯା। କାଏଁ ଯେ? ଆନ୍ ରେ, ନେ ଆନ୍ ରେ। ବେଲୁନ ଦେ, ବେଲୁନ ଆନ୍ ଦେ, ବେଲୁନ। ବଡ଼ ବଡ଼ ବେଲୁନ ଟିକେ ମସ୍ତ ତାନେ। ହେତ୍କି ଦେବେ। ପ୍ଲାଷ୍ଟିକ୍ ଧର ତ। ये इसमें ରୋ, ରୋ, ରୋ। ଦେ, ଦେ, ମୁଇଁ ମାରବି ରେ। ଏ ଭାଗ, ତାକେ, ହେଦି ମାର ରେ, ହେଦି ମାର। ମାର, ତାକେ ମାର, ତାକେ ମାର ରେ। ପଛଲା, ପଛଲା ରେ, ପଛଲା ହୋ। ମାର, ମାର। ଚଲ, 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 ମାର। ମାର, ସିଧା, ହଁ, ସିଧା, ସିଧା ମାର। ଇ ଛୋଡ଼ି ରେ ମୋକେ ତ ବଦନାମ କରେଲା, ଇ ଛୋଡ଼ି ରେ ମୋକେ ତ ବଦନାମ କରେଲା। ଗାଛା ଗାଛା ଦେଖେଲା, ଚଲେ, ଚଲେ, ଇ ଗୋରୀ ରେ। ଏ, ରୁହ, ଦେ, ମୁଇଁ ମାରବି, ଏ, ମୁଇଁ ମାରବି, ମୁଇଁ ମାରବି ରେ। Our winner is, ଚଲ, ଚଲ, ୱିନର କେ ଭି ମାରବାର କଥା। ବେଶୀ ଦୂର ନାଇଁ ଯା। ମାର ରେ, ମାର ରେ, ମାର ରେ। ଏନ୍ତା, ଏନ୍ତା ଧରିକି ଫଟୋ ଉଠେଇ। रस जामु डाली है, रस जामु डाली, रस जामु डाली, मोर आँखी नू। ଚମେଲି ହାୟ ହାୟ, ଚମେଲି ହାୟ ହାୟ।